ଗାଇସ୍, ଆମେ ବିହାଘର ଆଇଛୁଁ ଆମର୍ ଦିଦି ଘର। ଗାଁର ନାଁ କୁତରା। ଡିଜାଇନଟା ଭଲ୍ କରନି। ଶୁଭେନି ଆବାଜ, ଏତେ ଜୋର ସେ ଚିଲ୍ଲାମି କେ। ଗାଇସ୍, ଆମେ ବିହାଘର ଆଇଛୁଁ ଆମର୍ ଦିଦି ଘର। ହେଇ। ତୁଇ ବି କର, ସେଲ୍ଫି କରନି ହେ, ହମକୁ ନି କର। ହଲ୍ଦି ସରଲା, ଏବେ ମେହେନ୍ଦି ଆସ୍ଲା। ତ ଏଇନୁ ଦେଖ, ମୁଇଁ ମେହେନ୍ଦି ମାଖିଛେଁ, ଆଉ ମୋର୍ ମେହେନ୍ଦି କେନ୍ତା ଦିଶୁଛେ, ସମସ୍ତେ ଟିକେ କମେଣ୍ଟ କରବ। ଦେଖ, ଏଇଟା ହେଲା ମୋର୍ ମେହେନ୍ଦି। ଗୁଟେ ହାତଟା କାଲି ମାଖି ଦେଇଥିଲି, ଆଉ ଆଜି ଗୁଟେ ହାତଟା ମାଖଲି। ତ ଇନୁ ଦେଖ, ଏଇଟା ମୁଇଁ ମଖେଇଛେଁ ଦୁଲହନ୍‌କେ ମେହେନ୍ଦି, ଆଉ ମୁଇଁ ଏଇଟା ମୋର୍ ମନୁ ଭାବିକରି ମଖେଇଛେଁ, ମୋବାଇଲରେ ଦେଖି ଦେଖି ନାଇଁ ମଖେଇ। କେନ୍ତା ଦିଶଲା କହେବ। ଏବେ ଇନୁ ଆମର୍ ଜିଜୁ ଆସିଗଲେନ, ଆଉ ଇଟା ଆମେ ଶାଲୀମାନେ ଚାରିଟା ଯାଉଛୁଁ ଜିଜୁ ନିକେ ମିଠା ଖୁଏଇକେ। ମୁହଁ ମୁହାଁ ଧୋଇ କରି ଇନୁ ମିଠା ଖୁଆ ଯାଉଛେ। ଦେଖ, ଷ୍ଟାର୍ଟ। ତ ମିଠା ଏତେ ଜୋରସେ ଚାଲ ଯିମା ସିଆଡ଼େ, ଟିକେ ଦେଖମା। ॐ देवोभ्यास्तुभ्यं नमो नमः। ध्यास्तुभ्यं नमो नमः। କେ ଜାନେ ଗୋ ବା। ନେକ୍ସଟ ଡେ ଇନୁ ଦେଖ, ଆମେ ପହଞ୍ଚି ଗଲୁ ଜିଜୁର ଘରେ, ୟାନି ଦିଦି ସାଙ୍ଗେ ଆମେ ଆସ୍ଲୁ, ମୁଇଁ ଆଉ ପ୍ରିୟା। ତ ଇନୁ ଦେଖ, ଏବେ ଦିଦି ଆଉ ଜିଜୁକେ ନଉଛନ୍ ଷ୍ଟେଜ୍ ନିକେ। ଆଉ ଚାଲ ଦେଖମା ଏବେ ଜିଜୁର ଡେକୋରେସନ୍। ତ ଇଟା ଦେଖ, ଜିଜୁ ଘରେ ଏନ୍ତା ଡେକୋରେସନ୍ କରିଛନ୍ ଇ ଟାଇପ୍‌ର। ଆଉ ଇଆଡ଼େ ଦେଖ, ସବୁ ଖାନା ପିନା ହଉଛେ।